ଜୟ ଜଗନ୍ନାଥ ସାଙ୍ଗମନ, ତମେ ମନ କେନ୍ତି ଆଚାସ୍? ଆଶା କଲିନି ମୁଇଁ ଭଲ୍, ତମେ ମନ ଭଲ୍ ଆଚାସ୍। ତ ମୁଇଁ ମିଶା ଭଲ୍ ଆଛି। ଦେଖଲାସ୍ ନି, ଆଜି ହେଲାନି ଶୁକ୍ରବାର। ଆଜି ଏବେ କେତେଟା ଦିନ, 10ଟା ଅଧେ ହେଲା ଆଛେ। ଆଜି ଶୁକ୍ରବାର। ଆଜି ମୁଇଁ ଆମର୍ ଘରର୍ ଉପରର୍ ବନ୍ଧ ବାଟେ ବୁଲବାର୍ ଆଇଲି ଆଛି। ଦେଖା, ଆମର୍ ଘର୍ ଉପରର୍ ବନ୍ଧ ବଢ଼ିଆ ଆଛେ। ଏଠି ପାନି ସବୁବେଲେ ମସ୍ତ ରହିସି। ମାଛ୍ ମିଶା ଏତି ଛାଡ଼ଲୁ ଆଛୁ, ଆମେ ମାଛ୍ ମିଶା ଧରି ଖାଇଲୁନି। ଆମର୍ ଆର୍ ଗୋଟେ ବନ୍ଧ ଆଛେ, ଏଟା ଆମର୍ ଗାଁର୍ ବନ୍ଧ। ଦୁଇଟା ଯାକ ବନ୍ଧ ମନ ଲଗେ ପାନି ଆଛେ ବୋଲି ଆମର୍ ଗାଁର୍ ଲୋକ୍ ଭଲ୍ ଚାଷ୍ କରି ଖାଇଲାଇନି, ଆମେ ମନ ଭଲ୍ ଚାଷ୍ କରି ଖାଇଲୁନି, ଆମର୍ ଗାଁର୍ ସବୁ ଲୋକ୍ ଆମେ। ବନ୍ଧ ନ ରହିଲେ ଚାଷ୍ କରି ମିଶା ନ ହଏ। ଆମେ ମନ ଖରା ଟାଇମରେ ବାଦାମ ଚାଷ୍ ମନ କଲୁନି, ବାଦାମ ଚାଷ୍, ବର୍ଷା ଟାଇମେ ଧାନ ଚାଷ୍ କଲୁନି। ଦେଖଲା ତ ଆଜି ହେଲାନି ଅକ୍ଟୋବର 24 ତାରିଖ। ତ ସାଙ୍ଗମନ, ମୋର୍ ଭିଡ଼ିଓକେ ଦେଖତେ ରୁହା, ମୋର୍ ଦେଶିଆ ବ୍ଲଗ୍ ଭିଡ଼ିଓକେ ଦେଖତେ ରୁହା, ଆରି ମକେ ବହୁତ ସାରା ଭଲ୍ ପାଇବା ଦେତେ ରୁହା। ଏନ୍ତି ଭଲ୍ ଭଲ୍ ଭିଡ଼ିଓ ତମକେ ଆନିକରି ଦେବି। ସବସ୍କ୍ରାଇବ୍ କରବାକେ ଭୁଲା ନାଇଁ। ତ ସାଙ୍ଗମନ, ଦେଖଲାସ୍ ନି, ମୋର୍ ଲାଇଫଷ୍ଟାଇଲ୍ ଏଟା, ମାଇ ଲାଇଫଷ୍ଟାଇଲ୍। ଦେଖଲାସ୍ ନି, ଏଟା ଆମର୍, ମୁଇଁ ଗୋଟେ ଭାଲିଆ ଗଛ୍ ବୁନ୍ଦେ ଆଇଲି ଅଛି, ମସ୍ତ। ଏଟା ମନକେ ଭାଲିଆ ହେଲେ ଆମେ ଘର୍ ପାଖେ ଆଛୁ, ଏଟା ଆମର୍ ଘର୍, ସେ ବାଟେ ଅଛି ଆମର୍ ଘର୍। ତ ଏଟା ମନକେ ଆସିକରି ଆମେ ଭାଲିଆ ଖାଇବୁ, ଭାଲିଆ ମସ୍ତ ମଜା ଲାଗ୍ସି, ଭାଲିଆ ମଞ୍ଜି ମିଶା ପଡ଼ାଇ ଖାଇଲେ ବଢ଼ିଆ ଲାଗ୍ସି। ତ ଭାଇ ମନ, ମୋର୍ ଭିଡ଼ିଓକେ ବହୁତ ସାରା ଭଲ୍ ପାଇବା ଦିଆ ମୋର୍ ଭିଡ଼ିଓକେ। ତ ଭାଇ ମନ, ଆଜିର୍ ପାଇଁ।